ପହେଲା କରି ଭାବା ଆଟୋମିକ୍ ରିସର୍ଚ୍ଚ ସେଣ୍ଟର ସାଙ୍ଗେ ସମ୍ବଲପୁରର GM ୟୁନିଭର୍ସିଟିର MoU sign ହେଇଛେ। ଏ ବାବଦେ କଥା ଲାଗମା, ଆମର ସାଙ୍ଗେ ଅଛନ୍ GMUର ଉପ କୁଳସଚିବ, ଡେପୁଟି ରେଜିଷ୍ଟ୍ରାର ଆଜ୍ଞା ଉମାଚରଣ ପତି ସାର୍। ପହିଲା ତ ଏଇ ଗୋଟେ ବଡ଼ ଉପଲବ୍ଧି ଆଏ GMU ଲାଗି, ଭାବା ଆଟୋମିକ୍ ରିସର୍ଚ୍ଚ ସେଣ୍ଟର ସାଙ୍ଗେ ଆପଣଙ୍କର MoU ହେଲା। କାଣା ଡିଟେଲ୍ସ ଅଛି ଟିକେ କହିବେ, ଇତା ଦ୍ୱାରା କାଣା ଫାଇଦା ପାଇବା GMU? ଇଟା ଗୋଟେ ବହୁତ ବଡ଼ ଉପଲବ୍ଧି ଏ। କାଁ ହେଲେ ବେଲେ ବାର୍କ, ଯେନ୍ଟା ଭାବା ଆଟୋମିକ୍ ରିସର୍ଚ୍ଚ ସେଣ୍ଟର ମୁମ୍ବାଇ, ତାଙ୍କର ସାଙ୍ଗେ ଆମର MoU ଆଜି ସାଇନ୍ ହେଲା। ଏଟା ଆମର 2 ବର୍ଷ ଆଗରୁ ଆରମ୍ଭ ହେଇଥିଲା ପ୍ରକ୍ରିୟାଟା, ଆଜି MoU sign ହେଲା। ତ ତାର ଅଣ୍ଡରରେ ଗୋଟେ ଆକୃତି କେନ୍ଦ୍ର ପ୍ରତିଷ୍ଠା ହେବା, ଫାର୍ଷ୍ଟ ଟାଇମ୍ ହଉଛେ ଏଟା ଗୋଟେ ୟୁନିଭର୍ସିଟି ସାଙ୍ଗରେ। ଇତାର ମେନ୍ କାମ ହଉଛେ, ଆମେ ଦୁଇଟା ହିସାବେ ଦେଖିପାରମା ଏଟାକେ। ପହଲା କାମ ହେଲା ଯେ ସେମାନେ ଯେନ୍ ଟେକ୍ନୋଲୋଜି ଡେଭଲପ୍ କରସନ୍, ସେ ଟେକ୍ନୋଲୋଜିକେ ଟ୍ରାନ୍ସଫର୍ କରସନ୍ ସେମାନେ ଫିଲ୍ଡ ଲେଭେଲ୍କେ, ଯେ ଗାଁ ଗାଁର ଲୋକମାନେ, କମନ୍ ମ୍ୟାନ୍ ମାନେ କେନ୍ତା କରି ସେହି ଟେକ୍ନୋଲୋଜିକେ ୟୁଜ୍ କରିପାରବେ। ତ ଲୋକ ତ ବାର୍କ ବମ୍ବେ ଯାଇକରି କରି ନାଇଁ ପାରନ୍ ନା, ଟ୍ରେନିଂ କରିପାରବେ ନା ୟୁଟିଲାଇଜ୍ କରିପାରବେ। ସେଥିଲାଗି କାଣା ଗୋଟେ କେନ୍ଦ୍ର ଏମାନେ ଖୋଲୁଛନ୍। ସେମାନେ ତାଙ୍କର ତ 200 ଉପରେ ଟେକ୍ନୋଲୋଜି ଅଛି। ଇନ ଖୁଲବେ। ସେ କେନ୍ଦ୍ର GMରେ ହିଁ କାମ କରବା। ତ ତାଙ୍କର 200 ଉପରେ ଟେକ୍ନୋଲୋଜି ଅଛି, କିନ୍ତୁ ଆମକୁ ପହଲା ହେଲା ସାତଟା ଟେକ୍ନୋଲୋଜି ସେମାନେ ଦଉଛନ୍। ସାତଟା ଟେକ୍ନୋଲୋଜି ଭିତରେ ଗୋଟେ ଗୋଟେ ଏକ୍ଜାମ୍ପଲ୍ ମୁଇଁ ଆପଣଙ୍କୁ ଦଉଛେଁ, ସେ ଟେକ୍ନୋଲୋଜିର କାମ କାଣା। ଯେ ଧରାଯାଉ ଆପଣ ୱାଟର ପ୍ୟୁରିଫାୟାର କହୁଛୁ ଆମେ, ଆମେ ବିଭିନ୍ନ କମ୍ପାନୀର ବଡ଼ ବଡ଼ ୱାଟର ପ୍ୟୁରିଫାୟାର ସିଷ୍ଟମ୍ କିଣୁଛୁ, UV ବାଲା, RO ବାଲା କିଣୁଛୁ ବହୁତ ଦାମରେ, ତାର କ୍ୟାଣ୍ଡେଲ୍ ମୁଝି ଚେଞ୍ଜ କରୁଛୁ। ତାଙ୍କର ଗୋଟେ ୱାଟର ପ୍ୟୁରିଫାୟାର ସିଷ୍ଟମ୍ ସେମାନେ ଡେଭଲପ୍ କରିଛନ୍, ଯେନ୍ଟାକି କମ୍ ଦାମରେ ଉପଲବ୍ଧ ଲୋକମାନଙ୍କୁ ଏ। ଆଉ ତାର କ୍ୟାଣ୍ଡେଲ୍ ହେଲା, ସେଇ ପ୍ରକାର ସିଷ୍ଟମ୍ ହେଲା, ଆମେ ଇନୁ ବି ପିଲା ମାନେ ଭବିଷ୍ୟତରେ ଟ୍ରେନିଂ ନେଇକି ତିଆରି କରିପାରିବେ, ବନେଇ ପାରବେ। ତ ସେଟା ଆମେ ଗାଁ ଗାଁରେ ବି ଲୋକମାନଙ୍କୁ ଦେଇପାରମା ବହୁତ କମ୍ ଦାମରେ। ସେଥିଲାଗି କିଛି AMC ଦରକାର ନାହିଁ, ମେଣ୍ଟେନାନ୍ସ ଦରକାର ନାହିଁ, କିଛି ଦରକାର ନାହିଁ। ବେଲେ, ଡ୍ରିଙ୍କିଂ ୱାଟର, ପୁରା ପ୍ୟୁରିଫାଏଡ୍ ଡ୍ରିଙ୍କିଂ ୱାଟର, ଗାଁ ଲୋକମାନେ ଏଟା ଆପଣ ଇନସ୍ୟୁର କରିପାରବେ। ପାଇପାରବେ ଆରାମରେ। 2 ନମ୍ବର ଜିନିଷ ହେଲା, ଧରାଯାଉ ଆପଣଙ୍କର ପଟାଟୋ ହେଲା, ଆଲୁ ହେଲା କି ଆପଣ ପିଆଜ ହେଲା, ତାକର ପେରିସେବଲ୍ ଜିନିଷ ଗୁଡ଼ାକ ଏଟା ଜଲ୍ଦି ଖରାପ ହେଇଯାସି। ତାଙ୍କର ଯେନ୍ ଇରେଡ଼ିଏସନ୍ ଟେକ୍ନୋଲୋଜି ଅଛି, ସେଥିରେ ସେମାନେ ସେଫଲି, କିଛି ତାର ହାର୍ମଫୁଲ୍ ଇଫେକ୍ଟ କିଛି ନାଇଁନ। ତାକେ ଆପଣ ଇରେଡ଼ିଏଟେଡ୍ କରିଦେବେ ସେମାନେ, ଯାହାକି ଆପଣ 3 ମାସ, 4 ମାସ, 5 ମାସ ବି ରଖିପାରବେ। ଆମ୍ବ ରେଡ଼ିଏସନ୍ ବେଲେ କେନ୍ ନ୍ୟୁକ୍ଲିୟର ରେଡ଼ିଏସନ୍? ନ୍ୟୁକ୍ଲିୟର, ତାକେ ଇରେଡ଼ିଏସନ୍ କହୁଛନ୍ ସେମାନେ। ମନ ଭିତରେ ଗୋଟେ ଡରଟେ ଆସି, ଯେତେବେଳେ ନ୍ୟୁକ୍ଲିୟର କଥା କୁହାହେସି, ରେଡ଼ିଏସନ୍ ସବୁ ଯେନ୍ ୱାର୍ଡ ଅଛେ, ଇତାର ଯେତେବେଳେ ଆପଣ ବ୍ୟବହାର କରୁଛନ୍, ବେଲେ ରେଡ଼ିଏସନ୍ ପଡ଼ବା ଭେଜିଟେବୁଲ୍ ଉପରେ, ବେଲେ ଇଟା ତ ହାର୍ମଫୁଲ୍ ହବାର କଥା। ନାଇଁ, ବିଲକୁଲ ନାଇଁ। ସେମାନେ ଯେନ୍ କଥା କହୁଛନ୍, ଇ ଯେନ୍ ଟେକ୍ନୋଲୋଜି କଥା କହୁଛନ୍, ଯେନ୍ ରେଡ଼ିଏସନ୍ କଥା କହୁଛନ୍, ଇଟା ବିଲକୁଲ ହାର୍ମଫୁଲ୍ ନୁହେଁ। ରାଦର, ମାନେ ବେନିଫିସିଆଲ କହୁଛନ୍ ସେମାନେ। Without cold storage, you can preserve it. You can preserve it. ଆପଣ ଆମ୍ବକୁ ଗୋଟେ ମାସ ରଖିପାରିବେ। ହଁ, ତ ଜାମୁକୋଲି କେମିତି ପ୍ରୋସେସିଂ କରନ୍ତି, ସେଇଟା ବି ତାଙ୍କ ଟେକ୍ନୋଲୋଜି ଅଛି। ଭାବା ଆଟମିକ୍ ରିସର୍ଚ୍ଚ ସେଣ୍ଟର ଇତାର ଉପରେ କାମ କରୁଛେ, ଡେଭଲପ୍ କରି ସାରିଲାନ ଏନ୍ତା ଟେକ୍ନୋଲୋଜି? ହଁ, ଏଇ ଟେକ୍ନୋଲୋଜି ସେମାନେ ଡେଭଲପ୍ କରିକି ଅନେକ ଜାଗାରେ, ଅନେକ ଷ୍ଟେଟ୍ ମାନକେ ସେମାନେ, ସେ ଗୋଟେ ଏକ୍ଜାମ୍ପଲ୍ ଦଉଥିଲେ, ପୁନାର ଗୋଟେ ଏକ୍ଜାମ୍ପଲ୍ ଦଉଥିଲେ ଯେ ଧରାଯାଉ ଆପଣ ଯଦି ଅଙ୍ଗୁରକୁ ଆପଣ ଯଦି ଡ୍ରାଏ କରବେ ଖରାରେ, ସେ କହୁଛନ୍ 40ରୁ 45 ଦିନ ଲାଗ୍ସି ପୁରା ଅଙ୍ଗୁରକେ ଡ୍ରାଏ ହେବାର୍ ଲାଗି। କିନ୍ତୁ ଏମାନେ ଗୋଟେ ଡ୍ରାୟର, ସୋଲାର ଡ୍ରାୟର ଡେଭଲପ୍ କରିଛନ୍, ଯେନ୍ ଫୋଲ୍ଡେବଲ୍, ଆପଣ ଫୋଲ୍ଡ କରିକି ନେଇପାରିବେ ତାକେ। ତ ସେ ଫୋଲ୍ଡେବଲ୍ ଡ୍ରାୟରରେ 15 ଦିନରେ, 10ରୁ 15 ଦିନରେ ଶୁଖିଯିବା ସେଟା। ତ ଆପଣ SHG ମାନେ ହେଲେ କି ଯେନ୍ମାନେ ଟ୍ରାଇବାଲ୍ ଲୋକ ଗୁଡ଼ାକ ହେଲେ, ସେଇମାନେ ଆରାମ ଥି ଟେକ୍ନୋଲୋଜି ୟୁଜ୍ କରିକିରି କାଲକେ ଡ୍ରାଏ କରିପାରିବେ ଜିନିଷ ଗୁଡ଼ାକ। ଯେମାନେ ଭିଲେଜ ଇକୋନୋମିକ୍ ଯେନ୍ ଅଛେ, ଇଟାକେ ଡେଭଲପ୍ କରବାର୍ ଲାଗି ତ ବହୁତଟା ସାହା କରବା। କେତେ ନି କେତେ, ଇଟା ରୁରାଲ୍ ଏରିଆକେ ରୁରାଲ୍ ଏମ୍ପାୱାରମେଣ୍ଟ ଯେନ୍ କହୁଛୁଁ, ଟ୍ରାଇବାଲ୍ ଏମ୍ପାୱାରମେଣ୍ଟ କଥା ଆମେ କହୁଛୁଁ, ଆମେ ଗୋଟେ ଲ୍ୟାବ୍ ଟୁ ଲ୍ୟାଣ୍ଡ ଇନିସିଏଟିଭ୍ କହୁଛୁଁ। ଧରାଯାଉ ଆମର ଲ୍ୟାବ୍ ମାନକେ, ୟୁନିଭର୍ସିଟିର କି କଲେଜ ମାନଙ୍କର ସାଇନ୍ସ ଲ୍ୟାବ୍ ମାନକେ ବହୁତ ଟେକ୍ନୋଲୋଜି ଉପରେ କାମ ହଉଛି, କିନ୍ତୁ ସେ ଟେକ୍ନୋଲୋଜି କମନ୍ ମ୍ୟାନ୍ର ଲ୍ୟାଣ୍ଡରେ ପୁରା ଗାଁରେ ଲାଭର ପହଞ୍ଚି ନାଇଁ ପାରବାର। ତ ସେଥିଲାଗି ତାକୁ ଟେକ୍ନୋଲୋଜି ଟ୍ରାନ୍ସଫର୍ ଗୋଟେ ଡିଭିଜନ୍ ଅଛି ବାର୍କର, ତାର ଅଣ୍ଡରରେ ମାନେ କାମ କରୁଛନ୍। କିନ୍ତୁ ଯେହେତୁ ଗୋଟେ ଗଭର୍ଣ୍ଣମେଣ୍ଟ ଅର୍ଗାନାଇଜେସନ୍, ସିକ୍ୟୁର୍ଡ ଅର୍ଗାନାଇଜେସନ୍ ଏ, ତ ସେମାନେ ଇଟାକେ ଲୋକ ଲୋକ ପାଖେ ପହଞ୍ଚେଇ ନାଇଁ ପାରବାର। ଇଟା ମାଧ୍ୟମ ଏ ଯେ ଆମର GM university ଯେନ୍ ଆକୃତି କେନ୍ଦ୍ର ହେବା, ତାର ମାଧ୍ୟମରେ ସେମାନେ ସେ ଟେକ୍ନୋଲୋଜିକେ ଗାଁ ଗାଁକେ ପହଞ୍ଚେଇ ପାରବେ। ଆଉ ସେଥିରେ ଆମର ପିଲାମାନେ ଟ୍ରେନିଂ ବି ବଢ଼ିଆ କଥାରେ, କେନ୍ଥିଲେ କି ଯେନ୍ ଆମେ ରିସର୍ଚ୍ଚ କରୁଛନ୍, ସେ ଟେକ୍ନୋଲୋଜିର ବେନିଫିଟଟା ଲୋକମାନଙ୍କୁ ପହଞ୍ଚି ନାଇଁ ପାରବାର। କେନ୍ଥିଲେ କି ଲ୍ୟାବ୍ ଭିତରେ ହିଁ ମରି ଯାଉଛି ସେଟା। ଲୋକମାନେ ରିସର୍ଚ୍ଚ କରୁଛନ୍, କିଏ PhD ପାଉଛେ, PhD ପାଇଲା ଉତ୍ତାରେ ଏତାର ପ୍ରାକ୍ଟିକାଲ ଇମ୍ପ୍ଲିମେଣ୍ଟେସନ୍ ନାଇଁ ହେବାର। ତାହେଲେ ଇଟା ଦ୍ୱାରା ତାର ବେନିଫିଟ ଲୁକେ ପାଇପାରବେ ଯେନ୍ ରିସର୍ଚ୍ଚ ହେବା। ତ ବେନିଫିଟ୍ ପାଇପାରିବ, ଗୋଟେ କଥା ହେଲା ସେଟା। 2 ନମ୍ବର ଜିନିଷ ହେଲା, ଧରାଯାଉ ଯେନ୍ ଲୋକମାନେ ଯାଇ ନାଇଁ ପାରନ୍ ବମ୍ବେକେ, ସେମାନେ ଆମର୍ ଫ୍ୟାକଲ୍ଟି ମାନଙ୍କୁ ଟ୍ରେନିଂ ଦେଇଦେଲେ କେତେଟା ଟେକ୍ନୋଲୋଜି ଉପରେ। ଆମର୍ ଫ୍ୟାକଲ୍ଟି ଆମର୍ ଷ୍ଟୁଡେଣ୍ଟ ମାନଙ୍କୁ ଟ୍ରେନିଂ ଦେଇଦେବେ। ଆମର୍ ଷ୍ଟୁଡେଣ୍ଟ ମାନେ ଯେନ୍ ପ୍ରୋଜେକ୍ଟ କରସନ୍, ଯେନ୍, ହଁ, ନ୍ୟୁ ଏଜୁକେସନ୍ ପଲିସିରେ ଯେନ୍ ସ୍କିଲ୍ କଥା କୁହା ହଉଛି, ଯେ ପିଲାମାନେ ଖାଲି ଏଜୁକେସନ୍ କରିକିରି PhD degree ଧରିକିରି ସାର୍ଟିଫିକେଟ୍ ଧରିକି ବୁଲୁଛନ୍, କିନ୍ତୁ ସ୍କିଲ୍ ନାଇନ। ଏଥିରେ ସ୍କିଲ୍ କମ୍ପୋନେଣ୍ଟ ଡେଭଲପ୍ ହେବା। ପିଲାମାନେ ଇନୁ ଟ୍ରେନିଂ କରବେ, ଆଉ ହେତ୍କି ଖାଲି ନାଇଁ, ସେ ଟ୍ରେନିଂରେ ସାର୍ଟିଫିକେଟ୍ ଯେନ୍ ମିଲବା, ସେଥିରେ GM university ସାଙ୍ଗେ ସାଙ୍ଗେ ବାର୍କର ବି ସିଗ୍ନେଚର୍ ହେଇକି ଥିବା ଷ୍ଟାମ୍ପ। ତ ତାଙ୍କୁ ସେଟା ଫ୍ୟୁଚରରେ କାମ ବି ଦେବା, ଗୋଟେ ୱାନ୍ ସର୍ଟ ଅଫ୍ ଇଣ୍ଟର୍ନସିପ୍। ତ ବମ୍ବେ ଆପଣ ନାଇଁ ଯାଇକିରି GMରେ ରହିକିରି ଇନି ରୁରାଲ୍ ପିଲା ବି ଟ୍ରେନିଂ ନେଇପାରବେ। ତାର ବାହାରେ ଖାଲି ଷ୍ଟୁଡେଣ୍ଟ ନାଇଁ, କମନ୍ ମ୍ୟାନ୍ଟେ 10th class pass କଲା, 12th class pass କଲା, ରିଟାୟାର୍ଡ ହେଲା ଲୋକମାନେ ଯଦି କି ଅନଏମ୍ପ୍ଲଏଡ୍ ଯଦି ଅଛନ୍, ସେମାନେ ବି ଆସିକିରି ଆମର ଆକୃତି ସାଙ୍ଗେ ସାଙ୍ଗେ ଜଡ଼ିତ ହେଇକିରି କିଛି କିଛି ଟେକ୍ନୋଲୋଜି ସେମାନେ ଲର୍ନ କରିକିରି ବହୁତ କମ୍ ଦାମରେ ଗାଁ ଗାଁ ଯାଇକିରି ଲଗେଇ ପାରବେ। ତ ଏଟା SHG ମହିଳାମାନେ ବି କରିପାରବେ। ହଁ, SHG କରିପାରବେ, ଟ୍ରାଇବାଲ୍ ଲୋକ କରିପାରବେ, କମନ୍ ମ୍ୟାନ୍ କରିପାରବେ, ପାଠ ନାଇଁ ପଢ଼ଲା, କମ୍ ପାଠ ପଢ଼ଲା ଲୋକ କରିପାରବେ, ଷ୍ଟୁଡେଣ୍ଟ କରିପାରବେ। ତ କେତେ ନାଇଁ ପାଇବେ। 2 ନମ୍ବର ଜିନିଷ ହେଲା, ଆମେ ଯେନ୍ କଥା କହୁଛୁ କି ଏକାଡେମିକ୍ସ ଆଉ ଇଣ୍ଡଷ୍ଟ୍ରି ଲିଙ୍କେଜ୍ କଥା, ଯେ ଇଣ୍ଡଷ୍ଟ୍ରି ଗୋଟେ ଜିନିଷ ଚାହୁଁଛେ ଆଉ ଏଜୁକେସନ୍ ଇନଷ୍ଟିଟ୍ୟୁସନ୍ ମାନେ ପାଠ ଅଲଗା ପଢ଼ଉଛନ୍। ଏଇଟା ସେ ବ୍ରିଜଟା ଯେନ୍, ଏଇ ବ୍ରିଜଟା ବ୍ରିଜ ହିସାବରେ କାମ କରିବା, ପୁଲିଆ ହିସାବରେ କାମ କରିବା, ଯୋଡ଼ବା। ଯୋଡ଼ବା ଯେ ସେ ଇଣ୍ଡଷ୍ଟ୍ରିଆଲ ଟେକ୍ନୋଲୋଜିକେ ଆମେ ଇହାଦେ ରୁରାଲ ମାନକୁ ଦେଇ ପାରମୁ, ଆଉ GM university via medium ହେବା ମଝିରେ ଥାଇକିରି। ଆର୍ ଗୋଟେ ଆପଣ କହିଲେ, ଇତାର କଥା କହିଲେ, ଯେନ୍ ରେଡିଏସନ୍ ଟେକ୍ନୋଲୋଜି କଥା କହିଲେ, ଲ୍ୟାବ୍ କେନ୍ତା କି ଲ୍ୟାବ୍ର ଯେନ୍ ଉପଲବ୍ଧ ଜ୍ଞାନ ଯେନ୍ଟା ରିସର୍ଚ୍ଚର, ସେଟା କେନ୍ତା କରି ଇମ୍ପ୍ଲିମେଣ୍ଟେସନ୍ ହେଇପାରବା, ଆର୍ କାଣା କାଣା ହେବା, ସାତଟା ଜିନିଷ ଆପଣ କୁହନ୍ତୁ। ନାଇଁ, ଆଉ ଟେକ୍ନୋଲୋଜି ଦେଖୁନ୍, ଫର୍ ଏକ୍ଜାମ୍ପଲ୍ ହେଲା ଆପଣ, ଆମର ଭାଇସ୍ ଚାନ୍ସେଲର ଉଠଉଥିଲେ କଥା ଯେ ମହୁଲ, ଆମର ମହୁଲ ଅଛି। ମହୁଲଟା ଗୋଟେ ରୁରାଲ ବ୍ୟାକଗ୍ରାଉଣ୍ଡରେ ବା ରୁରାଲ ଇକୋନୋମିରେ ଗୋଟେ ମେଜର ପ୍ରଡକ୍ଟ ହେ, ସିଜନାଲ ହେଲେ ବି ମେଜର ପ୍ରଡକ୍ଟ ହେ। କିନ୍ତୁ ମହୁଲର ବହୁତ ଲିମିଟେଡ୍ ୟୁଜ୍ ହଉଛି। ତ ଆମେ ଯଦି ମହୁଲକେ ନେଇକିରି କିଛି ଟେକ୍ନୋଲୋଜି ଡେଭଲପ୍ କରାଯାଇ ପାରିଲା ଇନ୍ କୋଲାବୋରେସନ୍ ୱିଥ୍ ବାର୍କ, ସେମାନେ କହୁଛନ୍ ଆପଣ ତାର ଡିଟେଲ୍ସ ଦଉନ୍, ଆମେ ଡେଭଲପ୍ କରମୁ। ତ ଯଦି ଆମର ଷ୍ଟୁଡେଣ୍ଟ, ଆମର ଫ୍ୟାକଲ୍ଟି, ରିସର୍ଚ୍ଚର ମାନେ ତାଙ୍କର ସାଙ୍ଗେ ମିଶିକିରି ଡେଭଲପ୍ କରି ପାରିଲେ ନୂଆ ଟେକ୍ନୋଲୋଜି, ସେଟା ଆମେ ଯଦି କମ୍ ଦାମରେ ରୁରାଲ ଏରିଆରେ ଗାଁକୁ ଦେଇ ପାରିଲା, ତ ଗାଁର ଲୋକମାନେ ସେ ମହୁଲକେ ନେଇକିରି ଡିଫରେଣ୍ଟ ପ୍ରଡକ୍ଟ ତିଆରି କରିପାରିବେ, ପ୍ରୋସେସ୍ ହେଇପାରିବ। ତ ପ୍ରଡକ୍ଟର ମଲ୍ଟିପଲ୍ ୟୁଜ୍ ବି ହେଲା, ଲୋକମାନେ କମାଣି ବି କଲେ, କମ୍ ଦାମରେ ବି କଲେ, ଆଉ ଟେକ୍ନୋଲୋଜି ଟ୍ରାନ୍ସଫର ବି ହେଲା। ତ ଇ ପ୍ରକାର ବହୁତ ପ୍ରକାର ତାଙ୍କର ଟେକ୍ନୋଲୋଜି ଅଛି। ଏବେ ସାତଟା ଟେକ୍ନୋଲୋଜି ସେମାନେ ଦଉଛନ୍। କେବେ ମାନେ GM campus ଭିତରେ ସେମାନେ ବନାବେ? ଏବେ ଆମର MoU ଆଜି ସାଇନ୍ ହେଲା। ୟା ପରେ ଗୋଟେ ଆମର ଟେକ୍ନିକାଲ ଟିମ୍ ବନବା, ଜଣେ ଚେୟାରମ୍ୟାନ୍ ରହିବେ, ତାଙ୍କର ଅଣ୍ଡରରେ କିଛି ଫ୍ୟାକଲ୍ଟି ରହିବେ ସାଇନ୍ସର, ଯେନ୍ମାନେ କଥା ବୁଝିବେ, ପ୍ଲସ୍ ମ୍ୟାନେଜମେଣ୍ଟ ଟିମ୍ଟେ ରହିବା। ତ କଲା ପରେ ଆମେ ତାଙ୍କର ସାଙ୍ଗେ କୋଲାବୋରେଟ୍ କରିକି ପହଲା ରେଜିଷ୍ଟ୍ରେସନ୍ କରମୁ, ବାର୍କ ସାଙ୍ଗେ ରେଜିଷ୍ଟ୍ରେସନ୍ କରମୁ। ତାର ସେକେଣ୍ଡ ପାର୍ଟଟା ହେଲା, ରେଜିଷ୍ଟ୍ରେସନ୍ କଲା ପରେ ଧରାଯାଉ ଆମେ ଗୋଟେ ପ୍ରଡକ୍ଟ ଡେଭଲପ୍ କଲୁ, ଧରାଯାଉ ମହୁଲକେ ନେଇକି ଗୋଟେ ପ୍ରଡକ୍ଟ ଡେଭଲପ୍ କଲା GM University in collaboration with BARC। ହଁ, ତାକେ ଆମେ ମାର୍କେଟରେ ସେଲ୍ କରମୁ। ସେଲ୍ କରବାର୍ ଲାଗି ଆମର ଲାଗି ରେଜିଷ୍ଟ୍ରେସନ୍ ଦରକାର, ଫୁଡ୍ ସେଫ୍ଟି ଆଉ ରେଡିଏସନ୍, ମାନେ ଇରେଡିଏଟେଡ୍ ଫୁଡ୍ ଲାଗି ଆମକୁ ରେଜିଷ୍ଟ୍ରେସନ୍ ଦରକାର। ତ ଏବେ GMର କାମ ହେଲା, ଆମେ ସେଣ୍ଟର ଆରମ୍ଭ କରମୁ, କମିଟିଜ୍ ରହିବେ, ଟିଚର୍ସ ମାନେ କିଛି ଯାଇକରି ଟ୍ରେନିଂ ନେଇକି ଆଇବେ ବାର୍କରୁ। ତାରପରେ ଆମେ ରେଜିଷ୍ଟ୍ରେସନ୍ ଯାହା ଫର୍ମାଲିଟିଜ୍ ନେକ୍ସଟ 6 ମନ୍ଥରେ ସାରମୁ, ଆଉ ନେକ୍ସଟ ଇୟର ମାନେ ଜାନୁଆରୀ ପରେ ପରେ ଆମର ଆକ୍ଚୁଆଲି ଫିଲ୍ଡ ଲେଭେଲରେ କାମ ଷ୍ଟାର୍ଟ ହେଇଯିବ। ସେଇଟା ଲାଗି ଫାଇନାନ୍ସିଆଲ କିଛି ଆସିଷ୍ଟାନ୍ସ, କିଛି ଫାଇନାନ୍ସିଆଲ ରିକ୍ୱାରମେଣ୍ଟ କିଛି ହେବା ଭେଲ? ହଁ, ତାର ବି ଯେଉଁ ଫାଇନାନ୍ସିଆଲ ପାର୍ଟ ଗୁଡ଼ାକ ଅଛି, ସେଥିରେ ବି ସେମାନେ ସଷ୍ଟେନେବିଲିଟି ଲାଗି କିଛି ପଇସା ଦଉଛନ୍। ହଁ, ଯାହା ଖର୍ଚ୍ଚ ହବ ତାର 70% ସେମାନେ ଦେସନ୍, ବାକି 30% ରହିଲା। ତ ଡିସ୍କସନ୍ ଭିତରୁ ଏଇଟା ଗୋଟେ ବଢ଼ିଆଟା ହବ ଆମର ପଶ୍ଚିମ ଓଡ଼ିଶା, କାହିଁକି ପୁରା ସାରା ଓଡ଼ିଶାରେ, କାହିଁକି କୋଲ୍ଡ ଷ୍ଟୋରେଜର ଯେନ୍ ପ୍ରୋବ୍ଲେମଟା ଅଛେ, ହେଥିଲାଗି ଆମର ଚାଷୀ ଭାଇମାନେ ଯେନ୍ମାନେ ଚାଷ କରୁଛନ୍, ଭେଜିଟେବଲ୍ ଚାଷ କରୁଛନ୍, ସେମାନେ ସେମାନଙ୍କର ପ୍ରଡକ୍ଟକେ ବିକି ନାଇଁ ପାରବାର୍, ଡିଷ୍ଟ୍ରେସ୍ ସେଲ୍ ହେସି। ହେଲେ ଯଦି ପ୍ରିଜର୍ଭ ଆଉ କୋଲ୍ଡ ଷ୍ଟୋର୍ କରବାର ହେତିକି ସାଧନ ନାଇଁନ ସାଧାରଣ ଚାଷୀମାନଙ୍କର। ଯେ ବୋଇଲେ ଏଇ ଯେନ୍ ଟେକ୍ନୋଲୋଜି ଆପଣ କହୁଛନ୍, ରେଡ଼ିଏସନ୍ ଟେକ୍ନୋଲୋଜି ବୋଇଲେ ହେଟା 3 ମାସ ତକ୍ ବିନା କେନ୍ସି ପ୍ରୋସେସିଂରେ ରହିପାରବା ବୋଇଲେ ଏଟା ତା ବଡ଼ ଯୁଗାନ୍ତକାରୀ ବଡ଼ ମାନେ ବରଦାନଟା ହେଇପାରବା ଆମେ କହେମା। ବହୁତ ବଡ଼ ବରଦାନ ଏଇଟା। ତ ଏଇଟା ଖାଲି ପିଲାମାନଙ୍କର କି ଲୋକମାନଙ୍କର ବେନିଫିଟ୍ ନୁହେଁ, ଏଇଟା ରିସର୍ଚ୍ଚକେ କେନ୍ତା କରି ଆମେ ଫିଲ୍ଡକେ ନେମା, ତାର୍ ଲାଗି ବି ଗୋଟେ ବହୁତ ବଡ଼ କମ୍ପୋନେଣ୍ଟ ହେ। ପିଲାଙ୍କର ସ୍କିଲ୍ ଡେଭଲପମେଣ୍ଟ ବି ହେ, ଲୋକଙ୍କର ଏମ୍ପାୱାରମେଣ୍ଟ ବି ହେଲା, ଆଉ କମ୍ କଷ୍ଟରେ ଘରେ ଥାଇକିରି ଗୋଟେ ଟେକ୍ନୋଲୋଜି ସେମାନେ ୟୁଜ୍ କରିପାରିଲେ, ତ ଲୋକଙ୍କର ଇନକମ୍ ବି ବଢ଼ବା ଆଗକେ ଯାଇକିରି। ଆଉ ସେଥିରେ ୟୁନିଭର୍ସିଟି ଗୋଟେ ମିଡ଼ିୟମ୍ ହେଇକି ରହେଲା, ତ ୟୁନିଭର୍ସିଟି ଲାଗି ବୋଲି ବହୁତ ବଡ଼ ଗୋଟେ ମାନେ ଯୁଗାନ୍ତକାରୀ କାମ ହେ ସୋସାଇଟି ଲାଗି, ଲିଭିଂ ଫର୍ the society. ଧନ୍ୟବାଦ ସାର୍। ଆପଣ ଶୁଣୁଥିଲେ, ରେଜିଷ୍ଟ୍ରାର ଯେନ୍ ସୂଚନା ଦଉଥିଲେ, ବିଶଦ ଭାବେ କହୁଥିଲେ, ପ୍ରକୃତରେ ଇତାକୁ ନେଇକରି ଇହାଦେ GMU, Gangadhar ମେହେର ୟୁନିଭର୍ସିଟିର ଆପଣ VC କହୁନ୍, ଷ୍ଟାଫ୍ କହୁନ୍, ଫ୍ୟାକଲ୍ଟି କହୁନ୍, ତାର ସାଙ୍ଗେ ଛାତ୍ରଛାତ୍ରୀମାନେ ସମସ୍ତଙ୍କ ଭିତରେ ବହୁତ ଉତ୍ସାହ ଦେଖା ଦେଇଛେ। ସମ୍ବଲପୁରନୁ କ୍ୟାମେରା ପର୍ସନ ରଞ୍ଜନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, OTV।